I love you. I hate you. I loafer, loafer you. ଆରେ ଗାଡ଼ସୁଆ। ହଏ ଗୋ ବୁଇ। ନା ଗୋ ଘୁଇ। ହଏ ରେ କୁକୁରା ପୁଇ। ପଇସା ନାଇଁ ବଲବୁ। ଆର୍ କାଁ ବଲମି ସେ? ମା ପର ପୁହା। ତତେ ଲାଇନି। କେନ୍ ଦହି ଖିଆ, ମହି ଖିଆ, ଗୁରସ୍ ଖିଆ, ଅମୁଲ ଖିଆ, ରୁଟି ଖିଆ, ପୁରୀ ଖିଆ ନାଇଁ ବଲି। ଯେ ମାମୁଁ ଗୋ, ମତେ ଗଲା ବେଲେ କେହେଲା ଡାକ ଦେଲା ବୋଲଛେଁ। ଏ ମା, ତମେ କାହିଁ ଆଇଥିଲ? ମୁଇଁ କାହିଁ ଆଇଥିନି? ମାମୁଁ ଗୋ, ଇ ଗାଁ ଗୁଡ଼ିକେ ମୁଇଁ ମହାପୁରୁଷ ସେବା କରି ଆଇଥିନି ଗୋ। ଯେ ବାବା ତମକେ ଫୁଲ ପ୍ରସାଦ ଦେଲେ? ସେରେ କିଛି ବି ନି ଦେଲେ ତ ଗୋ, ବାଟେ ବାଟେ ଘରକେ ପଲଉଥିନି। କିଛି ବି ନାଇଁ? ତାର ଠିପେ ବି ନାଇଁ। ବୁନ୍ଦେ ବି ନାଇଁ? ରଚେ ବି ନାଇଁ ଗୋ। ଆରେ ହେ ବାବା ନି ହେଲେ କାଣ ହେଲା? ହଁ। ମୁଇଁ ଅଛେ ଇନର ଅରିଜିନାଲ ବାବା। ମା ଗୋ, ତୁମେ କେ ବାବା? ଇ ମନ୍ଦିରର ପୂଜାରୀ ଗୋ। ତମେ? ହଏ। ଯେ ମାମୁଁ ଗୋ, ଇ ମନ୍ଦିରେ କାଁ କରସ? ପୂଜା କରସି। ଆର୍ କାଁ କରସ? ଭୋଗ ରାନ୍ଧସି। ହଁ। ଦୁଃଖୀଶ୍ୟାମ ଭାଇ, ଦୁଃଖୀଶ୍ୟାମ ଭାଇ ଆମର ବାଣୀର ନାଚ ଗୀତରେ ଖୁସି କରି 100 ଟଙ୍କା ପୁରସ୍କୃତ କରିଛନ୍ ଆମ ଅନୁଷ୍ଠାନ ତରଫରୁ। ବିଶେଷ ବିଶେଷ ଧନ୍ୟବାଦ। ଜୟ କଲା। ମାମୁଁ ଗୋ, ଆର୍ କାଁ କରସ ବୋଲଛେଁ? ଏ ମା, ଭୋଗ ରାନ୍ଧସି। ଆର୍ କାଁ କରସ ଗୋ? ଭୋଗ ବାଢ଼ସି। ଆର୍ କାଁ କରସ? ତମର ଏନ୍ତା ଟୁକେଲ ମାନେ ଆଲେ ପାନ ଗଡ଼େ ଗଡ଼େ, ପାନ ଗଡ଼େ ଗଡ଼େ ଢାଲସି। ଯେ ପାଏନ୍ ଢାଲଲେ କାଁ ହେସି? ଛୁଆ ପିଲା ହେସି। କାହାକେ? ତତେ। ତତେ ହୋ ରଇଖିଆ। ଇ ଏର୍ରା ମେନକେ ହେବା। କାଁ ହେଲା ଯେ ନି ହୁଏ? ଇ କଙ୍ଗାର ମନ୍ଦିରଟା ଫେଲ ନାଇଁ। ସତ୍ୟ ବସ। ଇ ମନ୍ଦିରକେ ଯେ ଆଲେ ହେଟା ଖାକେ କୁଲେ ଧରବୁ ନ। ଯେ ମାମୁଁ ଗୋ। ନା ରେ ରଇଖିଆ, ମତେ କାଁ ବୋଲୁଥିଲ ବୋଲଛେଁ? ଏ ମା, ତମେ ମନ୍ଦିର ତ ଆଇଥିଲ ପୁତା। ହଁ। ଯିବାରଟା ଯିବ। ହଏ ଗୋ। ଗଲା ଗଲା ବେକେ ତମର ନାଁ। ହଁ, ହଁ। ଆର୍ ତମର ଗାଁ ଟିକେ କହର ଯିବ ପୁତା। ମାମୁଁ ଗୋ, ହେ ନାଁ ଗାଁ ଠିକଣା ପେସ ବୋଲୁଛେଁ। ବେଡ଼ି ଲାଜୁଛେ ଦାଦା, ନାଇଁ ବୋଲୁ। ବୋଲେ ନାଁ ଗାଁ କହେ ଯାକି ଯିମି? ହେନ୍ତା ହେଲେ ମୋର୍ ନାଁ ଗାଁ କହିଦେମି। ମାମୁଁ ଗୋ, ମାମୁଁ ଗୋ, ଉଦି ଆସୁଛେ ମୁଇଁ ଉଦିଆ ବେଲ। ଜୁହାର ମା ଉଦିଆ ବେଲ। ବୋଲେ ଥା ଛୁଆ ପୁଲା ଦର୍ଜନେ ହଉ ତତେ ଗୋ। ଆଜ୍ ବାବା ଯୋଗ ଛାଡ଼ିକିରି ଅଛନ୍ ରେ ମା। ସତ୍ୟ ବସ। ମାମୁଁ ଗୋ, ମାମୁଁ ଗୋ, ଉଦି ଆସୁଛେ ମୁଇଁ ଉଦିଆ ବେଲ। ଇ ସଂସାରଟାକେ ଗୋ କରି ଉଜଲ। ଇ ସଂସାରଟାକେ ମା କରି ଉଜଲ। ହାପର ବେଲା ନ ରଇଖିଆ କେ ହେଟା। ମାମୁଁ ଗୋ, ଉଦି ଆସୁଛେ ମୁଇଁ ଉଦିଆ ବେଲ। ମାମୁଁ ଗୋ, ଉଦି ଆସୁଛେ ମୁଇଁ ଉଦିଆ ବେଲ। ଇ ସଂସାରଟାକେ ଗୋ କରି ଉଜଲ। ଇ ସଂସାରଟାକେ ମା କରି ଉଜଲ। ମାମୁଁ ଗୋ, ଉଦି ଆସୁଛେ ମୁଇଁ ଉଦିଆ ବେଲ। ମାମୁଁ ଗୋ, ଉଦି ଆସୁଛେ ମୁଇଁ ଉଦିଆ ବେଲ। ଇ ସଂସାରଟାକେ ଗୋ କରି ଉଜଲ। ଇ ସଂସାରଟାକେ ମା କରି ଉଜଲ। ଇ ସଂସାରଟାକେ ଗୋ କରି ଉଜଲ। ଇ ସଂସାରଟାକେ ମା କରି ଉଜଲ। ଇଏ ରେ ଶାଗା ଲଗାବୁ ନୁନ୍ ଗୋ ବାଡ଼ି। ହଏ ଗୋ। ଶାଗା ଲଗାବୁ ନୁନ୍ ଗୋ ବାଡ଼ି। ସତେ କେଁ? ପାନେ ଲଗାବୁ ଚୁନ୍। ଆହା। ଇନୁଟା ଲଗବୁଲ ହେଲା କାନ ପାରିକିରି ଶୁନ୍। ଶୁନୁଛେଁ। ଚଟନି ବାଗୁର ଚଟ କରସି ବଂଶର ଜୁଏର ଛଟକା। ହଁ, ହଁ, ହଁ। ରଇଖିଆ। ଚଟନି ବାଗୁର ଚଟ କରସି ଢୁଲିଆ ପିଲାର ଛଟକା। ହଏ ଗୋ। ଦେଖଲା ଲୋକ ବି ହଏ ଗୋ ବାଡ଼ି ଆଖି ନାଇଁ ପଡ଼େ ମିଟକା। ଇଏ ରେ କାନ୍ନା ବଡ଼ କଲେ। ହଏ ଗୋ। କାନ୍ନା ବଡ଼ କଲେ। ଆହା। ଢୁଲିଆ ବାଡ଼ି ଭେଟ ପଡ଼ଲେ। ସତେ କେଁ? ଦୁହେ ଯିମା ଗୁଡ଼ି। ଚଉଥା। ବେଲ ଗଲା ନ ବୁଡ଼ି। ହଏ ଗୋ। ପାଏନ୍ ଗଡ଼େ ଢଲାମା। ହଏ, ହଏ। ବାବୁ ହେବା କି ନନି ହେବା ଯେ ଦୁଇ ଲୋକ୍ ଧରି ଖେଲାମା। ଆରେ ଗଡ଼ସୁଆ, ମତେ କ୍ୟା ବୋଲିକରି କହେସ ଗୋ? ଭାଞ୍ଜି। ଭାଞ୍ଜି ମନକେ ହେନ୍ତା କହେଲେ ମୁହେଁ ପୋକ ପଡ଼ସି ଗୋ। ଏ ମା, ମାମୁଁ ଯଦି ମନ୍ଦିରେ ପୂଜା କରୁଛେ, ଭାଞ୍ଜି ଯଦି ମନ୍ଦିରକେ ଆଇଛେ, ହଏ ଗୋ। ତମେ ପ୍ରସାଦ ନାଇଁ ନିଅ। ଗଡ଼ସୁଆ, ତୋର ମନ୍ଦିରେ ଖାଲି ହେନ୍ତା ପ୍ରସାଦ ଦେସନ୍ ନ। କେନ୍ତା କରି ମତେ ହେ ବଡ଼ କେଲା ଦେବ ଗୋ ମାମୁଁ? ହେ ବଡ଼ଟା ମତେ ଦେବ ବୋଲୁଛୁ। ତୋତେ। ହେଟା। ଇ ବେଠାକେ ଦେଖଲା କି ଗଞ୍ଜା ତୋର ନେ ଶୋଇବା ରେ। ମାମୁଁ ଗୋ, ବିଲକୁଲ ନାଇଁ। ବେଠାକେ ଦେଖଲା କି ଗଞ୍ଜା। ରୋହିଖିଆ, ଏ ନାଇଁ ମାର ମତେ ଆଖି। କିଏ ରେ, କିଏ ରେ, କିଏ? ହଏ। ମୋର୍ ଭାଞ୍ଜିକେ ଆଁଖ ନାଇଁ ମାର, ଦେଖ ଲାଇନ ପାଲେ ମାର, ଆଁଖ ନାଇଁ ମାର। ମାମୁଁ ଗୋ। ଆଁଖ ମାରଲେ ସେନ୍ତା ହେଇଯାସି। ଏ ନାଇଁ ମାର ମତେ ଆଖି, ଆଖି ମାରି ଦେଲେ ଯିମି ମୁଇଁ ଶୁଖି। 16 ବୟସୀ ଗୋ ଗଜରା କଷି, ମାମୁଁ ମୁଇଁ 16 ବୟସୀ ଗୋ ମୁଲୁକି ହସି। ମାମୁଁ ଗୋ ଉଦି ଆସୁଛେ ମୁଇଁ ଉଦିଆ ବେଲ, ମାମୁଁ ଗୋ ଉଦି ଆସୁଛେ ମୁଇଁ ଉଦିଆ ବେଲ। ଇ ସଂସାରଟାକେ ଗୋ କରି ଉଜଲ, ଇ ସଂସାରଟାକେ ମା କରି ଉଜଲ, ଇ ସଂସାରଟାକେ ଗୋ କରି ଉଜଲ, ଇ ସଂସାରଟାକେ ମା କରି ଉଜଲ। କିଏ ରେ? ନାଇଁ ଦେଖ ନ ଇଆଡ଼େ ଦେଖ। ଆହା। ନାଇଁ ଦେଖ ନ ଇଆଡ଼େ ଦେଖ। ହଏ ଗୋ। ମୁହଁ ଶୁଖିଗଲା ଚେହେରା ରଖ। ରଖିଛେ। ପରୀ ରୂପରେ ଚାଲଲି। କଲେ, କଲେ। ଇଆଡ଼େ ସିଆଡ଼େ ଯେତେ ହେଲେ ଗଲେ ହଏ ଗୋ ବାଣୀ, ତମର ଲାଗି ଢୁଲିଆ ନି କରେ ଭାଲନି। ଗୋ, କିଏ ହେଲା ଭାଲୁଛେ ଯେ? अरे जो हैगा तो देखा जाएगा, ପ୍ୟାର କରବୁ ତ ଡରବୁ କାଁ କରି ବୋଲଛି। ସତେ ବଲସ। କିଏ ରେ ବାଜଉଛେ ଖଲ ଖଲ? ଆହା, ଆହା। ବାଜଉଛେ ଖଲ ଖଲ। ହଏ ଗୋ। କେତେ ହଉଛୁ ମଲ ମଲ। ଆଇ ହାତି। ଶୁନି ଯା ରସବତୀ। କହ, କହ। ଭାବର ଦିନ ଦେଇ ଯାଇଥା ହଏ ଗୋ ବାଣୀ। ହଁ। ଇ ମୋର୍ ସରୁ ଘାସ ସର କରୁଥିବେ ରାତି। ଶୁଇଲା ବେଲକେ ହେଲେ ଘା ହେତାବେ, ହାୟ ବାଣୀ, ହାୟ ବାଣୀ, ହାୟ ବାଣୀ। ଡଗୁ, ଡଗୁ। ତତେ। ଉଚିତା ବରକସ କରି ରହିଖିଆ।